ପବିତ୍ର ବଡ଼ଦିନର ସମସ୍ତଙ୍କୁ ଶୁଭେଚ୍ଛା ଆଉ ଶୁଭକାମନା ଆମର୍ ବାର୍ଲା ପରିବାର ଆଡ଼ୁ। ଆଉ ଇଟା ମୁଇଁ ଦୁଇପହରେ ଖାଇବାର୍ ଲାଗି ଆମର୍ ସବୁ ଖାନା ପିନା ବନଉଥିସି, ଆମର୍ ଖ୍ରୀଷ୍ଟମାସ୍ ସ୍ପେସିଆଲ୍। ଆଉ ବରଷକେ ତ ଆମର୍ ଗୁଟେ ତିହାର୍, ତ ଆମର୍ ସବୁ କିଛି ବହୁତ ସ୍ପେସିଆଲ୍ ହେସି। ଇଟା ମୁଇଁ ବନଉଥିସି ଖଟ୍ଟା ଆଉ ମାଛ୍, ମା ସିଆଡ଼େ ବନାବେ ମଟନ୍ ଆଉ ମସରୁମ୍। ଆଉ ଆମର୍ ତ ବରଷକେ ଗୁଟେ ବୋଲି ତିହାର୍, ପ୍ରାୟ ସବୁ ବହୁତ ସ୍ପେସିଆଲ୍ ହେସି। ତାପରେ ଆମର୍ ପରିବାର ଆଡ଼ୁ ସମସ୍ତଙ୍କୁ ଖ୍ରୀଷ୍ଟମାସ୍ ୱିଶ୍। ନମସ୍କାର ସାଙ୍ଗମାନେ, ହାଇ ସମସ୍ତଙ୍କୁ, ବଡ଼ଦିନର ସମସ୍ତଙ୍କୁ ଶୁଭେଚ୍ଛା ଆଉ ଶୁଭକାମନା। Merry Christmas. ସମସ୍ତଙ୍କୁ ବହୁତ ବହୁତ ଅଭିନନ୍ଦନ। ଇଟା ଆମେ ପଲେଇ ଆସିସୁଁ ଚର୍ଚ୍ଚକେ ଆମର୍ ଗିର୍ଜା ପ୍ରାର୍ଥନା କରବାର୍ ଲାଗି, ଯେନ୍ଟା କି ଆମର୍ ପ୍ରେୟାର ହେସି। ତାପରେ ଇଟା ପ୍ରେୟାର ସରଲା ପରେ ନାନୀ ତାଙ୍କର୍ ଘରକେ ଗୁଟେ ମତେ ବୁଲବାର୍କେ ଡାକିଥିସନ୍, ଆଉ ସେନେ ଆମର୍ ମଜା ମସ୍ତି ଶୁନୁନ୍, ଆଉ ମୁଇଁ ଚୁମା ଗୁଟେ ମାଗସି ବେଲେ ମତେ କେନ୍ତା ଚୁମା ଦେସନ୍ ଯେ ଆପଣମାନେ ଟିକେ ଦେଖୁନ୍। ତାପରେ ଇମାନେ ମତେ ଚୁମା କାଣା ଦେତେ ବୁଆ, ଇମାନେ ତ ମୋର୍ ଉପରେ ପୁରା ଉକଲେଇ ଢେକଲେଇ ପକଉଥିସନ୍। ଇ ପ୍ରକାରରେ ଆମର୍ ମଜା ମସ୍ତି ଆଉ ଖ୍ରୀଷ୍ଟମାସ୍ ସେଲିବ୍ରେସନ୍ ବହୁତ ବଢ଼ିଆ ହେସି। ତାପରେ ଇଟା ମୁଇଁ ବ୍ଲେସିର ବାପାକେ ଖ୍ରୀଷ୍ଟମାସ୍ ୱିଶ୍ କରି ଦଉଥିସି। ହେନ୍ତା ତ ଆଗରୁ ଟିକେ ଆମର୍ ଜୁହାର ଭେଟ୍ ସରିଥିସି ନ ଯେ, ଫିର୍ ବି ତ ଟିକେ ଆଉ ଥରେ ନା। ତାପରେ ଇଟା ନାନୀ ଗୁଟେ ସାଙ୍ଗେ ବି ଆମେ ଖ୍ରୀଷ୍ଟମାସ୍ ୱିଶ୍ ହେଇ ଆଏସୁଁ। ତାପରେ ସନ୍ଧ୍ୟାରେ ଆମର୍ ପ୍ରୋଗ୍ରାମ୍ କେନ୍ତା ଦୁଲକୁଛେ ଯେ ଟିକେ ଦେଖୁନ୍। ଆଉ ଆଜିର ଆମର୍ ପ୍ରୋଗ୍ରାମଟା ଏତ୍କି ଥିଲା ସାଙ୍ଗମାନେ। ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବେ, ଫଲୋ କରବେ, ସବସ୍କ୍ରାଇବ୍ କରିଦେବେ। ରହେଲି, ବାଏ ବାଏ। ସମସ୍ତଙ୍କୁ ଆଉ ଥରେ ହ୍ୟାପି ଖ୍ରୀଷ୍ଟମାସ୍।